ତ ଫ୍ରେଣ୍ଡସ୍, ଏବେ ଆମେ ଯାଉଛୁଁ ଗଲତାଜି ମଙ୍କି କେଭ୍ ଟେମ୍ପଲ। ତ ଗଲତାଜି ଟେମ୍ପଲ କାଁଜେ ଖାସିୟତ ଫ୍ରେଣ୍ଡ, ଗୁଟେ ଜିନିଷ ହେଲା, ଫାର୍ଷ୍ଟ, ଗଲତାଜି ନେ 1000 ଉପରେ ମାକଡ଼ ମାନେ ଅଛନ୍, ହେଟା ବି ବିଭିନ୍ନ ପ୍ରଜାତିର, ଯେନ୍ଟା କି ହନୁ ମାକଡ଼, ପାତିନି ମାକଡ଼, ଏଟସେଟ୍ରା। ତାରପରେ ଯେ ଫ୍ରେଣ୍ଡସ୍, ଗଲତାଜି ନେ ଅଛନ୍, ଗଲତାଜିର ପୁରା ପବିତ୍ର କୁଣ୍ଡ, ଯେନେ କି ଦୁନିଆ ସାରା କାଣା, ଦେଶ ସାରା ସବୁ ସାଧୁ ସନ୍ଥ ମାନେ ଆଏସନ୍ ଗାଧବାର୍ ଲାଗି ଆର୍ ନିଜର ପାପ ଧୋଇବାର୍ ଲାଗି। ଗଲତାଜି ଅଛେ ରାଜସ୍ଥାନ ଜୟପୁରରୁ 10 କିଲୋମିଟର ଦୂରେ। ଆଉ ଗୁଟେ ବହୁତ ସୁନ୍ଦର ପ୍ୟାଲେସ ଟାଇପର ହେଇକିନା ସେ ମନ୍ଦିର ଅଛେ, ଯେନେ କି ଗୁଟେ ନ୍ୟାଚୁରାଲ କୁଣ୍ଡ ବାହାରିଛେ, ଯେନର ପାଣିରେ ଗାଧିକିନା ସବେ ନିଜର ପାପ ଧୋଇସନ୍। ତ ଚାଲନ୍ ଫ୍ରେଣ୍ଡସ୍, ଯିମା ଗଲତାଜି। ତ ଫ୍ରେଣ୍ଡସ୍, ଆମେ ରାସ୍ତାନେ ବହୁତ ପରିମାଣନେ କଲା ହରିଣ ଦେଖଲୁଁ, ପିକକ୍ ମାନେ ଯେନ୍ଟା କି ମୟୂର କହେସନ୍, ବହୁତ ପରିମାଣନେ ଦେଖଲୁଁ। ଏତେ ହରବର ଥିଲା ଫ୍ରେଣ୍ଡସ୍, ଗଲତାଜି ମନ୍ଦିର ଯିବାର୍ ଲାଗି ବହୁତ ଅନ୍ଧାରି ଛାରିଥିଲା ନା, ହେଥିର୍ଲାଗି ଆମେ ହେଟା ସୁଟ୍ କରି ନାଇଁ ପାରଲୁଁ। କିନ୍ତୁ ମନ୍ଦିର ଭିତରେ ଯାହା ଯାହା ସୁନ୍ଦର ସିନ୍ ନେବାର୍ ଥିଲା, ଆମେ ସବୁ ନେଇଛୁଁ। ଗଲତାଜି ମନ୍ଦିରକେ ବହୁତ ସୁନ୍ଦର ହିସାବନେ ଆମେ ସୁଟ୍ କରିଛୁଁ ଆର୍ ଏକ୍ସପ୍ଲେନ୍ କରିଛୁଁ, ହେଟା ଆପଣ ଆମର୍ ଭିଡ଼ିଓନେ ଦେଖିପାରବେ। ଆଉ ଫ୍ରେଣ୍ଡସ୍, ଇଟା ମାନେ ଏନ୍ତା ଜାଗା ମାନେ ଯେନ୍ଟା କି ଯେବେ ବି ଥରେ ବି ଯନ୍, କିନ୍ତୁ ଜୀବନ ସାରା ଲାଗି ଇ ଜିନିଷ ମାନେ ୟାଦ୍ ହିସାବନେ ରହିଯାଏସି। ତ ଚାଲନ୍ ଯିମା ମନ୍ଦିରକେ ଦେଖି, ଯେନ୍ଟା କି ଆଗେ ଗୁଟେ କିଲା ଥିଲା। ହ୍ୟାଲୋ ଫ୍ରେଣ୍ଡସ୍, RBR films Ramesh Sahu ଭବାନୀପାଟଣାର ମୁଇଁ ଆପଣଙ୍କର ହୋଷ୍ଟ ଆର୍ ଦୋସ୍ତ ଶିବା ସାହୁ। ଏବେ ଆମେ ଅଛୁଁ ଗଲତାଜି ଟେମ୍ପଲ ନେ, ଯେନ୍ଟା କି ଦ ମଙ୍କି ଟେମ୍ପଲ ହିସାବନେ ବି ଜଣା ଯାଏସି। ତ ଫ୍ରେଣ୍ଡସ୍, ମଙ୍କି ଟେମ୍ପଲ କେନ୍ତା? ମଙ୍କି ଟେମ୍ପଲ ହେଥିଲାଗି କାଁଜେ କି ଇନେ 1000ରୁ ଉପରେ ମଙ୍କିସ୍ ମାନେ ଅଛନ୍। ଏଟା ବି ପାତି ମାକଡ଼ ନେହେଲେ ହନୁ ମାକଡ଼, ଦୁଇଟା ପ୍ରଜାତିର। ତ ଫ୍ରେଣ୍ଡସ୍, ଗଲତାଜି ଟେମ୍ପଲ ବିଷୟରେ ମୁଇଁ ଆପଣଙ୍କୁ କହୁଛେଁ। ତାର ଆଗରୁ ଆମେ ଭିତରକେ ଯିମା ଆର୍ ଦେଖମା ଗଲତାଜି ଟେମ୍ପଲ। ବହୁତ ସୁନ୍ଦର ଟେମ୍ପଲ ଅଛେ ଫ୍ରେଣ୍ଡସ୍, ଆପଣ ଦେଖିପାରବେ ଲେଫ୍ଟ ସାଇଡ୍ ନେ ରକ୍ସ କେତେ ସୁନ୍ଦର ଦିଶେ ଏଇ ପାଟେ। ଆର୍ ତାର ନୁ ଷ୍ଟାର୍ଟିଂ ନେ ଆମେ ହନୁମାନ ଜୀର ଦର୍ଶନ କରମା। थोड़ा सा रोक लो, इधर आओ। श्रीमते नारायणाय नमः। ତ ଫ୍ରେଣ୍ଡସ୍, ଆପଣ ଦେଖିପାରବେ କେତେ ସୁନ୍ଦର ଦିଶୁଛେ, ଚାରିଆଡ଼େ ପାହାଡ଼ ଆଉ ମଝିନେ ଗଲତାଜିର ମନ୍ଦିର। ଇ ମନ୍ଦିର ନେ ଫ୍ରେଣ୍ଡସ୍ ଗୁଟେ ଖାସିୟତ ଅଛେ, ଚାରିଆଡ଼େ ପାହାଡ଼ ଥାଇକିନା ରେଗିସ୍ତାନ ନେ ଗୁଟେ ପାହାଡ଼ରୁ କେନ୍ତି ପାଣି ବାହାରୁଛେ ନେଚୁରାଲି, ହେଟା ଦେଖବାର୍ ବହୁତ ଭଲ୍ ଲାଗ୍ସି। ତ ଫ୍ରେଣ୍ଡସ୍, ଏବେ ଆମେ ଏଣ୍ଟର କଲୁ ମନ୍ଦିରର ମେନ୍ ଏଣ୍ଟ୍ରାନ୍ସ ଭିତରେ। କେତେ ସୁନ୍ଦର ବାତାବରଣ ଅଛେ ଦେଖନ୍, କେତେ ବଢ଼ିଆ ଲାଗୁଛେ। ଏନ୍ତି ଲାଗୁଛେ କି ଆମେ ଆଜି ଆର୍ ଥରେ ସେ ରାଜା ମହାରାଜର ଯୁଗକେ ପଲେଇ ନାଇଁ ଆସି ତ, ଯେନ୍ ଟାଇମ୍ ନେ ସାଧୁ ସନ୍ଥ, ରାଜା ମହାରାଜା ସବେ ଇ ପବିତ୍ର କୁଣ୍ଡକେ ଆସିକିନା ତାର୍ ଦର୍ଶନ କରୁଥିଲେ ଆର୍ ସେନେ ସ୍ନାନ କରିକିନା ନିଜର ଗଲତି ମାନେ ମାନୁଥିଲେ ଆର୍ ହେଟାକେ ଆଉ ଥରେ ନେଇ ଦୋହରନ୍ ବୋଲିକିନା କସମ ଖାଉଥିଲେ। ଇ ମନ୍ଦିର, ମନ୍ଦିର ହେବାର ଆଗରୁ ଗୁଟେ କିଲା ଥିଲା, ଯେନ୍ଟା କି ଆମେର୍ ଉପରେ କେବେ ବି ଯଦି ଆଟାକ୍ ହେବା ବୋଲେ ସାଧାରଣ ପବ୍ଲିକ ଇ ଭିତରକେ ଆସିକିନା ଶରଣ ନି ପାରବେ, ଲୁକି ପାରବେ, କାଁଜେ କି ପାହାଡ଼ ଉପରେ ଇନେ ପାଣିର ସିଷ୍ଟମ ଥିଲା, ନ୍ୟାଚୁରାଲ ସ୍ପ୍ରିଙ୍ଗ ୱାଟର। କିନ୍ତୁ କେବେ ବି ଇ ମନ୍ଦିର କି ଇ କିଲା ଉପରେ ରକ୍ତପାତ ନେଇ ହେଇ, କାଁଜେ କି ଅକବର ମହାରାଜର ହାତ ଥିଲା ମାନସିଂ ଉପରେ। ସେ ତାଙ୍କର ସଲା ବୋଲୁଥିଲେ ମାନସିଂକେ ଯୋଧା ଭାଇର, କାଁଜେ କି ମାନସିଂ ଭାଇ ଥିଲେ, ଚେଚେରା ଭାଇ। ଆଉ ସିଂ ଗୁଟେ ହିନ୍ଦୁ ମହାରାଜ ଥିଲେ, ହେଥିଲାଗି କେବେ ବି ତାଙ୍କର ଉପରେ ଆଟାକ୍ ନାଇଁ ହେଇ, ହିନ୍ଦୁ ଦ୍ୱାରା ବି ଆଟାକ୍ ନାଇଁ ହେଇ କି ମୁସଲମାନ ଦ୍ୱାରା ବି ଆଟାକ୍ ନାଇଁ ହେଇ। ଫ୍ରେଣ୍ଡସ୍, ଗଲତାଜି ଫୋର୍ଟ ନେ ବିଭିନ୍ନ କଣ୍ଟ୍ରିଜର ବିଭିନ୍ନ ଧର୍ମର ଲୋକମାନେ ଆଏସନ୍, ଫରେନ୍ ଟୁରିଷ୍ଟ ମାନେ ଆଏସନ୍। ଆମର୍ RBR team ସାଙ୍ଗେ ବହୁତ ବଢ଼ିଆ କିନା ଇଣ୍ଟରାକ୍ଟ କଲେ, ତାଙ୍କର୍ କଲଚର୍ ବିଷୟରେ କହେଲେ, ଆମେ ଆମର୍ କଲଚର୍ ବିଷୟରେ କହେଲୁ। ବହୁତ ବଢ଼ିଆ ଲାଗଲା, ଫ୍ରେଣ୍ଡଲି ଟୁରିଷ୍ଟ ମାନେ ଅଛନ୍। ଆର୍ ଇନେ ମାକଡ଼ ମାନେ ଏତେ ସଂଖ୍ୟାନେ ଥିଲେ ବି, ସତ୍ କହେସନ୍, ହନୁମାନଜୀର ଏରିଆ ଏଇଟା, କାଁଜେ କି ଗୁଟେ ବି ମାକଡ଼ କେନ୍ ଟୁରିଷ୍ଟକେ କି କେନ୍ ଲୋକାଲାଇଟ୍କେ ହଇରାଣ ନାଇଁ କରବାର୍। ଖାନା ଦେଲେ ଖାଉଛନ୍, ନାଇଁ ଦେଲେ ନାଇଁ ଖାଇବାର୍। ବହୁତ ବଢ଼ିଆ ଲାଗୁଛେ ଏଇ ଟେମ୍ପଲ୍ ନେ। ଜାଗା ନେ ଫ୍ରେଣ୍ଡସ୍, ଏତେ ଗୁଡ଼ା ମାର୍ବଲର ପାହାଡ଼ ମାନେ ଅଛେ, କିନ୍ତୁ ଆଶ୍ଚର୍ଯ୍ୟ କଥା, ମାର୍ବଲର ପାହାଡ଼ ନେ କେବେ ବି ପାନି ନାଇଁ ବାହାରେ। ଆମେ ତାର୍ ତଲର ଏରିଆକେ ଗଲୁ, ପାନି निकलता है क्या बोरिंग से କହେଲା କେ 100 फीट क्या, 500 फीट भी बोरिंग अंदर डाल दो तो पानी नहीं निकलेगा କହେଲେ। କିନ୍ତୁ ଆଶ୍ଚର୍ଯ୍ୟ କଥା, ଭଗବାନ ଅଛନ୍ ନା କିଛି ମିରାକଲ କାଣା ଯେ ଫ୍ରେଣ୍ଡସ୍, ଇନେ ଏତେ ଉପଚା ନେ ବି ପାନି ବାହାରୁଛେ, ଗୁଟେ ବଞ୍ଜର ଜମିନ ନେ ପାନି ବାହାରୁଛେ। ଆର୍ ମାକଡ଼ ମାନଙ୍କର ତ ଫ୍ରେଣ୍ଡସ୍ ପୁରା ମଜା, ସେମାନେ ପାନି ପିଉଛନ୍, ଗାଧୁଛନ୍, ଟିକେ ଖାନାର ଲାଲଚ ଲାଗି କରତବ ଦେଖଉଛନ୍ ଫରେନ୍ ଟୁରିଷ୍ଟ ମାନକେ। ବହୁତ ବଢ଼ିଆ ଲାଗୁଛେ ଇନେ ଦେଖବାର୍ ଲାଗି ଇ ସିନ୍ ଫ୍ରେଣ୍ଡସ୍। ଆର୍ ଦେଖି ପାରବେ, ଦୁଇ ସାଇଡ୍ ପାହାଡ଼ କିନା ଅଛେ, ମାକଡ଼ ମାନେ ଅଛନ୍, ଆର୍ ଦୁଇ ସାଇଡ୍‌ର ପାହାଡ଼ ମଝିନେ ଗୁଟେ ଏତେ ସୁନ୍ଦର କୁଣ୍ଡ, ଯେନେ କି ଏତେ ନିର୍ମଲ ପାନି ବାହାରସି। ସତକେ ସତ୍ ଫ୍ରେଣ୍ଡସ୍, ଇ ପାନି ନେ ଗାଧଲେ ପାପ ଧୁଇ ହଉଥାଉ କି ନାଇଁ ହଉଥାଉ, କିନ୍ତୁ ମନ ପବିତ୍ର ସିଓର ହେଇଯିବା କାରଟା। ଆପଣ ଦେଖିପାରବେ, ଏତେ ସୁନ୍ଦର ଜାଗା ନେ ଗୁଟେ ମନ୍ଦିର ବନା ହେଇଛେ, ଯେନେ କି ସବୁ ଧର୍ମର ଲୋକ୍ ଆସିକିନା ନିଜର ଭଗବାନକେ ୟାଦ କରିପାରବେ। ଦୁଇଟା ପାହାଡ଼ ମଝିନେ ଇଟା ଗୁଟେ ଡ୍ୟାମ୍ ସିଷ୍ଟମ୍ କରାହେଇଥିଲା ଫ୍ରେଣ୍ଡସ୍। Thanks to Mughal architect ଆଉ ରାଜପୁତ ଆର୍କିଟେକ୍ଟସ୍, ଏତେ ସୁନ୍ଦର କାମ କରାହେଇଛେ ଫ୍ରେଣ୍ଡସ୍। ହେତେବେଲେ ସିମେଣ୍ଟ ନାଇଁ ଥାଇ କି କେନ୍ କ୍ରେନ୍ ନାଇଁ ଥାଇ କି ଏଡ଼େ ବଡ଼ ବଡ଼ ପଥର ମାନକେ ନେଇକିନା ଉପରେ ବସେଇବା। ହେତେବେଲେ ଲୋକ୍ ନିଜର ହାତ ନେ ହାତୀ ଘୋଡ଼ା ନେ ଘିଚିକିନା ପଥରକେ ପାହାଡ଼ ଉପରକେ ନେଇଥିବେ। ଏଟା ଏତେ ସୁନ୍ଦର ଦିଶୁଛେ, ଏଭର ବି କେନ୍ ଆର୍କିଟେକ୍ଟସ୍ କି ଇଞ୍ଜିନିୟର ଏତ୍କି ସୁନ୍ଦର କିନା ବନେଇ ନାଇଁ ପାରନ୍। କେତେ ବଢ଼ିଆ ପବିତ୍ର ଜାଗା ଲାଗୁଛେ ଫ୍ରେଣ୍ଡସ୍। ଏବେ କେତେ ସୁନ୍ଦର ଜାଗା ଏଇଟା। ମୋର୍ ନିଜର ଲାଇଫ୍ ଟାଇମ୍ ନେ ମୁଇଁ କେବେ ବି ଇ ଜାଗାକେ ପାସରି ନାଇଁ ପାରେ। ବହୁତ ସୁନ୍ଦର ଲାଗଲା ମତେ ଏଇଟା, ବହୁତ ଶାନ୍ତି ଦେଲା। ବାକି ଯେତେଟା ଫୋର୍ଟ ମୁଇଁ ରାଜସ୍ଥାନେ ଦେଖଲି, ହେନେ ଖାଲି ରକ୍ତପାତ, ଯୁଦ୍ଧର ଖାଲି ଏତ୍କି କଥା ମାନେ ଥିଲା। କିନ୍ତୁ ଇ ଜାଗା ନେ ମନ ବହୁତ ହାଲକା ଲାଗ୍ସି, ବଢ଼ିଆ ଲାଗ୍ସି କି ଇ ଜାଗା ନେ କେବେ ବି ରକ୍ତପାତ ନାଇଁ ହେଇ, ଇ ଜାଗା ନେ କେବେ ବି ଯୁଦ୍ଧ ନାଇଁ ହେଇ, ଲଢ଼ାଇ ନାଇଁ ହେଇ, ଖାଲି ପୂଜା ହେଇଛେ। ଇଟା ବନା ହେଇଥିଲା ଫୋର୍ଟ ହିସାବ ନେ, ନିଜର ରକ୍ଷା କରବା ଲାଗି, ଯୁଦ୍ଧ ଲଢ଼ବା ଲାଗି। କିନ୍ତୁ thanks two ଗଡ୍ କି ଇନେ କେବେ ବି ଲଢ଼ା ନାଇଁ ହେଇ କି କେବେ ରକ୍ତପାତ ନାଇଁ ହେଇ। ଇଟା ଗୁଟେ ଦର୍ଶନର ସ୍ଥାନ ହେଲା। ଦେଖନ୍, ଗୁଟେ ମୁସଲିମ ଲେଡ଼ିଜ୍, ଆମର୍ ହିନ୍ଦୁ ମାନ୍ୟତା ନେ ମାକଡ଼କେ ଖାନା ଚଢ଼େସୁଁ ହନୁମାନ ଭଗବାନ ହିସାବ ନେ, ହେଲେ ବି ଦେଖ, ଆମର୍ ମାନ୍ୟତାକେ ସେ ରେସପେକ୍ଟ ଦେଇକିନା କେନ୍ତା ମାକଡ଼ ମନକେ ସେମାନେ ନିଜେ ଖାନା ଦେଇକିନା, ଡଲାର୍ସ ହିସାବ ନେ ଖାନା ଦେଇକିନା ସେମାନେ ମାକଡ଼ ମନକେ ଦଉଛନ୍। କେତେ ବଢ଼ିଆ ଲାଗୁଛେ ଫ୍ରେଣ୍ଡସ୍। ଦେଖନ୍, ଟୁରିଷ୍ଟ ମାନେ ହେଥିଲାଗି ଇଣ୍ଡିଆକେ ଆଏସଛନ୍, କାଁଜେ କି ଇଣ୍ଡିଆ ହେଲା ଗୁଟେ ମିରେକଲର ଜାଗା। ଇଣ୍ଡିଆ ନେ ଏତେ ସୁନ୍ଦର ଜାଗା ଅଛେ, ବାକି କେନ୍ ଏରିଆ ନେ ସେମାନେ ଏନ୍ତା ଜିନିଷ ମାନେ ଦେଖବାକେ ନାଇଁ ପାଅନ୍। ଖାଲି ଇଟା ଏକ୍ସପିରିଏନ୍ସ କରବାର୍ ଲାଗି ଲାଖ ଲାଖ ଡଲାର ସରେଇକିନା ଟୁରିଷ୍ଟ ମାନେ ଆଏସନ୍ ଇଣ୍ଡିଆକେ, ଆଉ ସ୍ପେଶାଲି ରାଜସ୍ଥାନ, ଯେନ୍ଟା କି ଇଣ୍ଡିଆର ଗୁଟେ ହାର୍ଟ। ବହୁତ ବଢ଼ିଆ ଲାଗଲା ଫ୍ରେଣ୍ଡସ୍, ଇନକେ ଆସିକିନା ସତେ। ମାକଡ଼ ମନକର ତ ଫ୍ରେଣ୍ଡସ୍ ପୁରା ମଜା, ଆରାମ ସେ ଆଉସଛନ୍। ଫରେନର ଟୁରିଷ୍ଟ ମାନେ କାଜୁ, ପିସ୍ତା, ବାଦାମ ଆଣି ଦଉଛନ୍, ସେଟା ଖାଉଛନ୍। ଥଣ୍ଡା ନିର୍ମଲ ପାନି ନେ ଗାଧୁଛନ୍, ସେ ପାନିକେ ପିଉଛନ୍। ମୁଇଁ ନିଜର ପାଦ ନିଜେ ଭିଜେଇକିନା ଦେଖଲି, ଏତେ ବଢ଼ିଆ ଲାଗଲା, ଶାନ୍ତି ଲାଗଲା ଫ୍ରେଣ୍ଡସ୍। ସତକେ ସତ୍ ଏତେ ବଢ଼ିଆ ଜାଗା। ଆପଣ ଯିବେ ନା ଯିବେ, ନିଜର ଲାଇଫ୍ ଟାଇମ୍ ନେ ଥରେ ନା ଥରେ ଆସନ୍। ବହୁତ ବଢ଼ିଆ ଲାଗୁଛେ ଫ୍ରେଣ୍ଡସ୍, ଇ ଏକ୍ସପିରିଏନ୍ସଟା ଲାଇଫ୍ ଟାଇମ୍ ଏକ୍ସପିରିଏନ୍ସ ଇଟା ଗୁଟେ। ତ ଫ୍ରେଣ୍ଡସ୍, ପ୍ଲିଜ୍ ଆପଣ ଇ ମନ୍ଦିରକେ, ଇ ଫୋର୍ଟକେ ଆସବେ ନିଜର ପରିବାର ସହିତ ଆଉ ଏକ୍ସପିରିଏନ୍ସ କରବେ ଲାଇଫ୍ ଟାଇମ୍‌ର ଗୁଟେ ବହୁତ ବଢ଼ିଆ ମେମୋରିଜ୍। ଆପଣ ଭାବୁଥିବେ ଏତେ ବଡ଼ କୁଣ୍ଡର ପାଣି କେନ୍ ଆଡ଼େ ଆସୁଛେ? ତ ଫ୍ରେଣ୍ଡସ୍, ଆପଣ ଯେନ୍ ଇ କିଲା ଦେଖୁଛନ୍, କିଲା ଭିତରେ ଭିତରେ କାନ୍ଥିରେ ଏନ୍ତା ସିଷ୍ଟମ୍ କରାହେଇଛେ, ଟନଲ୍ ସିଷ୍ଟମ୍, ଯେନ୍ଟା କି କାନ୍ଥିକେ ଥଣ୍ଡା କରିକିନା ସେ ପାଣି ତଲକେ ଆସବା। ବୋଲେ ହେ ଟାଇମ୍‌ର ଇଟା ହେଲା ଏୟାର କଣ୍ଡିସନର ଘର। ତ ଏତେ ଥଣ୍ଡା ଲାଗ୍ସି ଇ ଭିତରେ ଫ୍ରେଣ୍ଡସ୍, ସେ ଘର ଭିତରେ, ଇ ମହଲ ଭିତରେ, ତ ଆପଣ ଇମାଜିନ୍ କରି ନାଇଁ ପାରନ୍। ଆର୍ ଏତେ ଷ୍ଟ୍ରଙ୍ଗ କାମ କରାହେଇଛେ, ଏତେ ପରିମାଣରେ ପାଣି ତଲକେ ପଡ଼ଲେ ବି ସେ ଘରକେ କିଛି ନାଇଁ ହେବାର୍, ପୁରା ସୁନ୍ଦରକେ ସୁନ୍ଦର ଏକା ଅଛେ। ତ ଇଟା ହେଲା ସେ ଟାଇମର ମୁଗଲ ଇଞ୍ଜିନିୟରିଂ, ଯେନ୍ଟା କି ଇଟାକେ ଖାସ୍ ବନେଇସି। ଗୁଟେ ଡ୍ୟାମ୍‌କେ ସେମାନେ ଗୁଟେ କିଲା ବନେଇ ଦେଇଥିଲେ, ଗୁଟେ ଫୋର୍ଟ ବନେଇ ଦେଇଥିଲେ, ଯେନ୍ଟା କି ବହୁତ ସୁନ୍ଦର। ତ ଚାଲନ୍ ଯିମା ଉପରକେ ଦେଖବାର୍ ଲାଗି କେତେ ସୁନ୍ଦର ଜାଗା ଇଟା ଆର୍ ପାଣି କେନ୍ତା ଉପରୁ ବାହାରୁଛେ। ଚାଲନ୍, ଆପଣକେ ମୁଇଁ ଦେଖେଇବି। ତ ଫ୍ରେଣ୍ଡସ୍, let's go. ଏତେ ସୁନ୍ଦର ଏରିଆ ମୁଇଁ କେବେ ନାଇଁ ଦେଖିଥାଇ। ଯେନ୍ ଆଡ଼େ ଯ, ଇ କିଲାର ତାରିଫ ଯେତ୍କି ବି କର, କମ୍ ଏକା। ଆମେ ଉପରକେ ଯାଉଛୁ ଫ୍ରେଣ୍ଡସ୍, ଏତେ ବଢ଼ିଆ ଲାଗୁଛେ ଉପରକେ ଯିବାଟା, ଆପଣ ଇମାଜିନ୍ କରି ନାଇଁ ପାରନ୍। ବହୁତ ଥଣ୍ଡା ଲାଗୁଛେ, ଏନ୍ତା ଲାଗୁଛେ କି ସିମଲାର କେନ୍ ହିଲ୍ ଷ୍ଟେସନକେ ଗଲା ପରା। କ୍ଲାଇମେଟ୍ ଏତେ ଥଣ୍ଡା ଉପରେ ଅଛେ। ଇ ପାଣି ଲାଗି ଏକା ଇ କ୍ଲାଇମେଟ୍ ଥଣ୍ଡା ହେଇଯାଇଛେ। କାଁଜେ କି ଇ କିଲା ଏତେ ଉଚାନେ ବନିଛେ, ଆରୁ ତାର୍ ଉପରେ ଯେନ୍ ପାଣି ବାହାରୁଛେ ଆର୍ କିଲାକେ ପୁରା ଥଣ୍ଡା ରଖୁଛେ, ଆପଣକେ ବହୁତ ବଢ଼ିଆ ଲାଗ୍ବା। ଆକ୍ଚୁଆଲି ଇ ଡିଜାଇନ ଯେନ୍ଟା ପୁରା ମୁଗଲ ଡିଜାଇନ ବି କହି ନାଇଁ ପାରନ୍ କି ପୁରା ରାଜପୁତାନା ଡିଜାଇନ ବି କହି ନାଇଁ ପାରନ୍। ଇଟା ଦୁଇ ଲୋକର କମ୍ବିନେସନରୁ ଇ ଡିଜାଇନ ବନିଛେ। ଆର୍ ଇ ଫୋର୍ଟ, ଇ କିଲା ବହୁତ ସୁନ୍ଦର ଦେଖବାକେ, କିନ୍ତୁ ବହୁତ କମ୍ ଟୁରିଷ୍ଟ ଏକା ଇଟାର ବିଷୟରେ ଜାଣିଛନ୍। ଆର୍ ଯେ ବି ଜାଣିଛନ୍, ଇଟା ଦେଖିଛନ୍, ଇଟାକେ କେବେ ପାସରି ନାଇଁ ପାରନ୍। ଉପରୁ ଆପଣ ଦେଖନ୍ ଟପ୍ ଭ୍ୟୁ, କେତେ ସୁନ୍ଦର ଦିଶୁଛେ ସେ କୁଣ୍ଡ, ଆର୍ ଟୋଟାଲ ମନ୍ଦିରର ଏରିଆ, ଟୋଟାଲ କିଲାର ଏରିଆ କେତେ ସୁନ୍ଦର ଦିଶୁଛେ ଉପରୁ। ଆପଣ ଦେଖିପାରବେ କେତେ ସୁନ୍ଦର ଦିଶୁଛେ। ଇଟା ହେଲା ସେ ଏରିଆ ଯେନୁ କି ସେ ଛୋଟିଆ ଝରଣାରୁ ପାଣି ବାହାରୁଛେ। ଆପଣ ଦେଖିପାରବେ ସାମ୍ନାନେ ଛୋଟିଆ ଝରଣା ଗୁଟେ ଅଛେ, ସେ ପାହାଡ଼ ପୁରା କଭର ହେଇକିନା ଅଛେ। ସେ ଛୋଟିଆ ଝରଣାରୁ, ଏଦେ ଦେଖନ୍, ସେ ଝରଣାରୁ ପାଣି ବାହାରୁଛେ ଆରୁ ତଲକେ ଯାଉଛେ ଆରୁ ସେକେଣ୍ଡ ମେନ୍ କୁଣ୍ଡରେ ଭର୍ତ୍ତି ହଉଛେ, ଆରୁ ସେକେଣ୍ଡ ମେନ୍ କୁଣ୍ଡରୁ ହେଇକିନା ଥାର୍ଡ ମେନ୍ କୁଣ୍ଡରେ ଭର୍ତ୍ତି ହଉଛେ। ତ ଆପଣ ଦେଖିପାରନ୍, ଏନ୍ତା ଏକା ଇ ପାଣିକେ ଷ୍ଟୋରେଜ କରିକିନା ଉପର ପାଣିକେ ତଲକେ ଛଡ଼ା ହଉଛେ। ଆପଣ ଦେଖନ୍, ତଲେ ଏରିଆ ପୁରା ଭିଜିଛେ, ଇ ପାଣି ପୁରା କାନ୍ଥି ଭିତରୁ ଭିତରୁ ହେଇକିନା ଯାଇକିନା ତଲକେ ବାହାରସି ଫ୍ରେଣ୍ଡସ୍। ହେଲେ ବି ଏତେ ପାଣି କାନ୍ଥି ସାରା ଲିକେଜ ହେଇକିନା ଯାଇକିନା ବି ଇ ବିଲ୍ଡିଂ ଷ୍ଟ୍ରକ୍ଚର ବିଲକୁଲ ମଜବୁତ ଅଛେ, thanks two Mughal architect. କେତେ ବଢ଼ିଆ ଦିଶୁଛେ ଫ୍ରେଣ୍ଡସ୍, ପୁରା ନଜାରା ଦେଖନ୍ ଆପଣ, ବହୁତ ବଢ଼ିଆ ଲାଗୁଛେ ଇନେ ଯାଇକିନା। ଫ୍ରେଣ୍ଡସ୍, ଇଟା ଆମେ ମନ୍ଦିର ତଲକେ ଉତରୁଛୁଁ। ମୁଇଁ ମୋର୍ ଫାଦରକେ thanks ଜଣେଇବାର ଚାହିଁବି କି ଏତେ ବଢ଼ିଆ ଜାଗା ସେ ବୁଲିଛନ୍। ସେ ମୋର୍ ଫାଦର ହେଲା ଇଣ୍ଡିଆ ସାରା ବୁଲିଛନ୍। ଏନ୍ତା କେନ୍ ଫୋର୍ଟ ନେଇନା, ଏନ୍ତା କେନ୍ କିଲା ନେଇନା, ଯେନ୍ଟା ମୋର୍ ଫାଦର ନାଇଁ ଦେଖି, ତାର୍ ଇତିହାସ ବିଷୟରେ ମୋର୍ ଫାଦର ନାଇଁ ଜାଣି। ଆର୍ thank କହିବି ତାଙ୍କେ କି ମୋର୍ ଟିମ୍‌କେ, ମତେ, RBRକେ, ଆପଣ ସବସ୍କ୍ରାଇବରକେ ସେ ଏତ୍କି ବଢ଼ିଆ ବଢ଼ିଆ ଜାଗା ନେଇକିନା ଯାଉଛନ୍, ଯେନ୍ଟା କି ଗୁଟେ ଜିନିଷ ଶିଖବାକେ ମିଲୁଛେ। ନେକ୍ସଟ ଟାଇମ୍ ମୋର୍ କେନ୍ ବି ସବସ୍କ୍ରାଇବର ଯେ କି ଭିଡ଼ିଓ ଦେଖିଛନ୍, ସେମାନେ ଆସବାର ଆଗରୁ ଏକା ସେମାନେ କହିପାରବେ କି ଇନେ କାଣା ଅଛେ, ଇ ଇତିହାସ କାଣା। ତାଙ୍କେ ଗାଇଡ୍ ନେବାର ଦରକାର ନାଇଁ ଫ୍ରେଣ୍ଡସ୍, କାଁଜେ କି RBRର ସବୁ ସବସ୍କ୍ରାଇବର ଯେମାନେ ବି ଅଛନ୍, ତାଙ୍କେ ସବୁ ଇତିହାସ ଆମେ ଗାଇଡ୍ ହିସାବନେ କହି ଦଉଛୁଁ। ସେ ଖାଲି ଇନକେ ଆସବେ, ଏନ୍ଜୟ କରି ନିଜର ଫ୍ରେଣ୍ଡସ୍ ସାଙ୍ଗେ, ସେ ନିଜର ନିଜର ଫ୍ରେଣ୍ଡସ୍‌କେ ବୁଝେଇ ପାରବେ କି ଇ କିଲାର, ଇ ଫୋର୍ଟର, ଇ ମନ୍ଦିରର ଇତିହାସ କାଣା, ଦତ୍ତାଜୀର ଇତିହାସ କାଣା, ସବୁ କିଛି ଜାଣି ପାରବେ। ଦତ୍ତାଜୀ ଥିଲେ ଗୁଟେ ସନ୍ଥ, ଯାଙ୍କର ଲାଗି ମାନସିଂ ଇ କିଲାକେ ବନା ହେଇଥିଲା, ତାଙ୍କର ଲାଗି ଗୁଟେ ମନ୍ଦିର ବନା ହେଇଥିଲା ଆର୍ କିଲା ବି ବନା ହେଇଥିଲା। ତ ଦତ୍ତାଜୀ ଗୁଟେ ଏନ୍ତା ସନ୍ଥ ଥିଲେ ଯେ କି ସବୁ ଜାତି ଧର୍ମକେ ମାନୁଥିଲେ। ଅକବର ବି ସେ ଖ୍ୟାଲ ରଖିଥିଲେ, ସେ ବି ସବୁ ଜାତି ଧର୍ମ ଏକ ବୋଲୁଥିଲେ। ତ ଏତେ ସୁନ୍ଦର ଜାଗାକେ ନିଶ୍ଚୟ ଆଇବେ ଫ୍ରେଣ୍ଡସ୍, ନିଜର ଫ୍ୟାମିଲି ସାଙ୍ଗେ, ନିଜର ଫ୍ରେଣ୍ଡ ସାଙ୍ଗେ ସିଓର ଆସବେ। ଆର୍ RBR ତ ଅଛେ ଏକା ଆପଣକେ ଏନ୍ତା ସୁନ୍ଦର ସୁନ୍ଦର ଜାଗା ଦେଖେବା ଲାଗି। ନାଇଁ ଯାଇ ପାରଲେ ବି ଭିଡ଼ିଓରୁ ଆପଣ ଜାଣି ପାରବେ କି ଇ ଜାଗା କେତେ ସୁନ୍ଦର। ଫ୍ରେଣ୍ଡସ୍, ଯଦି ଆପଣକେ ଆମର ଇ ଭିଡ଼ିଓ ଭଲ୍ ଲାଗଲା, ତ ପ୍ଲିଜ୍ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରନ୍ RBR films Ramesh Sahu ଭବାନୀପାଟଣାକେ।